ଅନ୍ତରେ କଥାଟେ କହେମି କେଁ, ଆମର୍ ଇ ଯେନ୍ ସାହୁକାର ନି କେଁ, ଦିନେ ନି ଦିନେ ଆମକେ ଦୁଇ ଲୋକକେ ମରାବା। ଖେତ୍କେ ଡେଲି ନେଇକରି ଯାଉଛେ, ବେଲ୍ ବୁଡ଼ି ଯାଉଛେ, ଅନ୍ଧାର ହେଇଯାଉଛେ। ଦିନେ ଦିନେ ଆମକେ ଆନବାର୍ ବି ନି, ଆଉ ରାତ୍ ଯାକେର୍ ଆମକେ ଖେତ୍କେ ରହେବାର୍ ଲାଗି ପଡୁଛେ। ମୁଇଁ ତ ବୁଝି ନି ପାରବାର୍, ହେ କାଁ କରବାର୍ ଲାଗି ହେତେ ଆଲସି ହେଇଯାଉଛେ ଯେ। ଇହାଦେ ଯଦି କେଭେ କେଭେ ଆମେ ଖେତେ ରହେମା ଆର୍ ରାତି ବିକାଲେ କେନ୍ ବାଘ କି ଭାଲୁ ଆସିଗଲା ବେଲେ ଆମେ ଦୁଇଟା ତ ମରି ହିଁ ଯିମା, ସେ ଆମକେ ଘିଚି ପୁତକି କରି ଖାଇ ପକାବା। ତମେ ହେତେ କଥା କାହିଁ ଭାବସ ବୋ, ହେନ୍ତା କିଛି ବି ନି ହୁଏ। ଆର୍ ଆମର୍ ସାହୁକାରକେ କାଁ ହେଲା ଯେ ନିସ୍ତିଆ ବୋଲଛ? ନିସ୍ତିଆଟା ନି ସେ, ତାର୍ ଘରର୍ କଥା ତମେ ନି ଜାନବାର୍ କାଏଁ? ତାର୍ ଘରେ ତାର୍ ମାର୍ ଦିହେଁ ନସିଛେ ବୋଲିକରି ସିନା ଏନ୍ତା କରୁଛେ, ନାହେଲେ ତ ଡେଲି ଆମକେ ବେଲହୁଡ଼ା ଆନି ପକାସି। ଦେଖ, ତମେ କାଏଁ ଯେ ଚିନ୍ତା କରୁଛ? ମୁଇଁ ଅଛେଁ ଯେ ତମର୍ ସାଙ୍ଗେ। ଯେବେ ଜାଣା ହେବା, ଦୁଇ ଲୋକ ମିଶିକରି ସମ୍ଭଲେଇ ନେମା। ଆଏଜ୍ ତ ମୁଇଁ ଭାବି ବି ନି ଥାଇ ଯେ ମତେ ନି ନୋଡ଼ି କରି ବି ଏକା ଖାବାର୍ ଲାଗି ମିଲିଯିବା ବୋଲିକରି। ତମେ ଦୁଇ ଲୋକ ରାତି ଇନେ ଖେତେ ଅଛ, କାଏଁଥିର୍ ଲାଗି ଜାନିଛ? କାଁ ହେଲା ଯେ ବେଲେ ତମେ ଦୁଇଟା ମରବ ଆର୍ ମୋର୍ ପେଟ୍କେ ଯିବ ବୋଲିକରି। ଆର୍ ମତେ 4 ଦିନ ତକ୍ ଖାବାର୍ ଲାଗି ନି ନୋଡ଼ବାର୍ ପଡ଼େନ। ତ ମରବାର୍ ଲାଗି ଇହାଦେ ରେଡ଼ି ହେଇଯାନ। ରହ, ରହ ନ ଗୋ ବାଘ ଦାଦା, ଏତେ କାଁ ହରବର ହଉଛ? ଆମର୍ ସାହୁକାର ଆଉଥିବାନ। ତମେ ଜାନିଛ, ଆମେ ତ ଚାର୍ ଗୁଡ଼ିଆ ମାନେ, ଆମକେ ତ ଆରାମସେ ସମ୍ଭଲେଇ ନେସି। ଇହାଦେ ତ 10 ଗୁଡ଼ିଆ କଟେଇକେ ନେଇଯାଇଛେ। ଆନଲେ ତମକେ ଦେଖିକରି ତମର୍ ନେ ବି ହଲ୍ ଫାନ୍ଦି ଦେବା। ବିଲକୁଲ ନି ଡରେ। ମନୁଷ୍ ହେଇକରି ବି ତାର୍ ନେ ଏତେ ତାକତ୍ ଅଛେ ଯେ କାଣା କହେମୁ। 10 ଜିବିଆ ହଲ୍ ବି ଫାନ୍ସି ଆର୍ ଖାଇ ବି ନେସି। ତମେ ଫେର୍ ବି ଯଦି ନି ଡରବା ବେଲେ ଜୁଗିଥ, ଆମକେ ଖାଇବାର ଆଗନୁ ତାହାକେ ଦେଖି ପକାବ, ତାର୍ ନେ କେତେ ତାକତ୍ ଅଛେ। ଆର୍ ଯଦି ଆମକେ ଖାଇଲା ବେଲେ ଯଦି ହେ ପହଞ୍ଚି ଗଲା, ତମର୍ ହାଲ୍ ତ କେ ଜାନି କାଣା କରବା ଯେ। ତମେ ଦୁଇଟା ମତେ ଦେଖିକରି ଚିହ୍ନି ନି ପାରବାର୍ କେଁ? ମୁଇଁ ବାଘ ଏ, ମୁଇଁ କାହାକେ ବି ନି ଡରେ। ତମର୍ ସାହୁକାର ଆସୁନି ଯେ ମତେ କାଁ କରି ପକାବା, ମୁଇଁ ବି ଦେଖମି। ତାହାକେ ବି ଫାଡ଼ି କରି ମୁଇଁ ଖାଇଦେମି। ମତେ ଡରାବାର୍ ଲାଗି ନି ଚେଷ୍ଟା କର। ତମେ ଦୁଇ ଲୋକ ମରବ ଏକା ମରବ। ତମକେ ଆମେ ଡରାବାର୍ ଲାଗି ବିଲକୁଲ ବି ନି ଚାହେଁବାର୍ ଗୋ ବାଘ ଦାଦା। ତମେ ଆମର୍ କଥା ବୁଝନ। ଦେଖ, ଆମର୍ ଯେନ୍ ସାହୁକାର ନି କେଁ, ବଡ଼ା ତାକତ୍ ଅଛେ ତାର୍ନ। ହେ ଆସିକରି ଯଦି ଦେଖବା, ତମେ ଆମକେ ଦୁଇ ଲୋକେ ମାରିକରି ଖାଉଛ, ତମେ ଭାବି ବି ନି ପାର ଯେ ତମର୍ ସାଙ୍ଗେ ହେ କାଣା କରବା। ଆମେ କହେନୁ ପରେ 10 ଗୁଡ଼ିଆକେ ହଲ୍ ଫାନ୍ସି ଆର୍ 10 ଗୁଡ଼ିଆକେ ହେ ଖାଇ ବି ପକାସି। ଫେର୍ ବି ଯଦି ଆମର୍ କଥାକେ ସତ୍ ନି ଭାବୁଛ, ଠିକ୍ ଅଛେ, ଆମକେ ମାରିକରି ଖ। ଯଦି ହେ ପହଞ୍ଚି ପଡ଼ଲା ଆର୍ ତମକେ କାଣା କରି ପକେ, ହେଥି ତମର୍ ହିଁ ଯିବା, ଆମର୍ କାଏଁ ଯିବା? ତମେ ବାକି ମରବ। ଗୁଟେ କଥାକେ କେତେ ଥର କହେସ ବୋ? ଠିକ୍ ଅଛେ, ତମେ ଦୁଇ ଲୋକ ଯଦି ଏତେ ଚାହୁଁଛ, ବେଲେ ତମକେ ଦୁଇଟାକେ ନି ମାରେ, ବାକି ଇଟା ନି ଭାବ ଯେ ମୁଇଁ ଡରିମି ନି ବୋଲିକରି। ତମକେ ଦୁଇଟାକେ ତ ଏଥିର୍ ଲାଗି ଛାଡ଼ି ଦଉଛେଁ, କାଁ ହେଲା ଯେ ବେଲେ ତମେ ବି ତ ପଶୁ ଜନ୍ତୁ, କେତେ ଦିନ ଆର୍ ଜିଇଁବ? କିଏ ଦେଖିଛେ ଆଗକେ ଯାଇକରି ଜୀବନରେ କାଣା ହେବା? ମୁଇଁ ଇହାଦେ ପଲଉଛେଁ ଯେ, ତମେ ଦୁଇଟା ଏନେ ଥ, ଆର୍ ତମର୍ ସାହୁକାର ଆଏଲେ ତମେ ଜାଣା କରବାର ଅଛି କର। ଦେଖିଲୁ ତ ରେ, କେ ରାତି କାଣା ହେଲା ଯେ? ଇଥିର୍ ଲାଗି ମୁଇଁ ତତେ ସବୁବେଲେ କହେସିଁ, ରାତି ବିକାଲି ଆମେ ଜଙ୍ଗଲେ ନି ରହେବାର୍ କଥା ବୋଲିକରି। ହଏ ଗୋ, ଗୁଟେ କଥାକେ ଆର୍ କେତେ ଥର କହୁଥିସ ଯେ? ଏତେ କାଏଁ ଡରୁଛ? କିଛି ତ ନି ହେଇ। ଆର୍ ଇହାଦେ ଡରି କରି କାଏଁ ଲାଭ? ତମେ ଚିନ୍ତା ନି କର। ଇନୁ ଇଆଡ଼କେ ଆମର୍ ସାହୁକାର ନି ନେଇଗଲେ ବି ଆମେ ଦୁଇ ଲୋକ ଗାଁକେ ପଲେଇ ଆଏମା। ଆର୍ ଏନ୍ତା ହିଁ ନି ଡର। ଗୁଟେ କଥାକେ 17 ଥର କହେଛ, ଆର୍ ଡରୁଥିସ ନ, ଆର୍ ନି ଡରନ। ଯେନ୍ଟା ହେବାର୍ ଥିଲା ତ ହେଇ। ମୋର୍ ସବୁ ଭାଇ ବହେନ୍କେ ଜୁହାର୍। ଆଶା କରୁଛେଁ ଇ ଗପଟା ସବକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।